ନମସ୍କାର, ଜୟ ଜଗନ୍ନାଥ। ମୁଇଁ ନିରୁ, ମୋର ୟୁଟ୍ୟୁବ୍ ଚ୍ୟାନେଲ୍କୁ ସମସ୍ତଙ୍କୁ ସୁସ୍ୱାଗତ ଜଣାଉଛେଁ। ଆଜି ଗୁଟେ ପୁରା ସ୍ପେସିଆଲ ମୋମେଣ୍ଟ ଆସିଛେ, ଆଉ ମୋର୍ ସାଙ୍ଗେ ଅଛନ୍ ମୋର୍ ଶାଶୁ ମା, ଗାଁରୁ ଆଇଛନ୍, ଆଉ ମାହୋଲଟା ପୁରା ସୁନ୍ଦର ହେଇଯାଇଛେ ଆଜି ଆମର୍ ଘରେ। ମୋର୍ ବେଟାଟା ଆଜି ସେ ଖଜା ଖାଇବାର୍ ଲାଗି ମନ୍ କଲା ତ, ହଁ। ମା ହେଲେ ବହୁତ ସ୍ନେହୀ, ବହୁତ ସୁନ୍ଦର। ସେ ତାଙ୍କୁ ଜାଣା ବି ବାବୁ କହେସି, ଯେତେବେଲେ ବି ସେ ବନେଇ ଦେସନ୍। ତ ଆଜି ସେ ଟିକେ ଖଜା ଖାଇବାର୍ ଲାଗି ମନ୍ କଲା, ଆଉ ଗୁଡ଼ ଆଉ ନୂଆ ସେ ଆମର୍ ବୁନ୍ଦି ଥିଲା ଘରେ, ତ ସେଥିରେ କେତେ ସୁନ୍ଦର କରି ଖଜା ବନେଇଛନ୍। ଆମେ ଦେଖମା, ଏବେ ଷ୍ଟାର୍ଟ କର୍ମା ଖଜା ବନାବା। ଆମେ ନିଜେ ବି ଖାଏମା ଆଉ ଦୁସରା ଲୋକକୁ ବି ଖୁଆମା। ତାହେଲେ ଚାଲୁନ୍ ବନାମା ଆମର୍ ଖଜା। ଖଜା ବନାବାର୍ ଲାଗି ଆମକୁ ପହେଲା ଗୁଟେ ଜାଗାଟେ ନେବାର୍କେ ଅଛି। କଢ଼େଇ ହଉ କିମ୍ବା ତସଲା ହଉ, ଆପଣ ଯାହା ବି କହେବେ ଆପଣଙ୍କର ଭାଷାରେ। ସେଥିରେ ଆମେ ବୁନ୍ଦିଟା ପରିମାଣ ଦେଖିକିରି ଗୁଡ଼ଟା ନେମା। ତ ମୁଇଁ ଅଧା କେଜି ବୁନ୍ଦି ଲାଗି ପାଏରୁ ଟିକେ ଅଧିକା ଆଉ ଅଧା କେଜିରୁ ଟିକେ କମ୍ ଗୁଡ଼ ନେଇଛୁଁ। ଆଉ ସେଟାକେ ପୁରା ଆମକୁ ଗ୍ୟାସ୍ଟା ଅନ୍ କରିକିରି ସେଥିରେ ମା ବସେଇଛନ୍। ଆଉ ତାହାକେ ମଝିରେ ମଝିରେ ପୁରା ଘାଣ୍ଟୁଥୁମା, ସେଥିରେ ଭୁଜଭୁଜି ଆସବାର୍ ତକ୍। ଆଉ ଯଦି ଆମେ ନାଇଁ ଘାଣ୍ଟମା ବେଲେ ସେଟା ତଲି ଲାଗିଗଲେ ଗୁଡ଼ଟା ପୁଡ଼ା ପୁଡ଼ା ଲାଗ୍ବା। ତ ମା ବି ସେଟାକେ ମଝିରେ ମଝିରେ ଘାଣ୍ଟୁଛନ୍। ଦେଖୁନ୍ କେତେ ସୁନ୍ଦର ହେଇକିରି ତାର୍ ଭୁଜଭୁଜିଟା ଉପରକେ ଉଠି ଆସୁଛେ। ଆଉ ଏନ୍ତା ଗଲା ପରେ ତାହାକେ ଆମକୁ କେନ୍ତା ହେଲା ବୋଲି ଜାନ୍ମା ବେଲେ ତାହାକେ ଆମେ ଗୁଟେ ଗିନାରେ ପାନି ଟିକେ ନେଇକିରି ସେଥିରେ ଆପଣମାନେ ଯେନ୍ତା କି ଛୁଆମାନେ ବେଲେ ବେଲେ କହେସନ୍ ଆମକୁ ଚକୋଲେଟ୍ ଗୁଡ଼ର ଦରକାର ବୋଲିକିରି, ପାଣିରେ ତାର୍ ବତର୍ ହେଲାନ କିନି ସେଥିରେ ଆମେ ପକେଇ ଦେସୁଁ। ଆଉ ସେଟା ଟିକେ ଟାନ୍ ଭଲିଆ ହେଇଯାସି, ଚକୋଲେଟ୍ ଟାଇପ୍ର। ତ ସେନ୍ତା ଯେତେବେଲେ ହେଇଯିବା ଜାନବେ କି ଗୁଡ଼ଟା ପୁରା ହେଇଗଲାନ। କହେବାର୍କେ ଗଲେ ଆମକୁ ଯେନ୍ ଆମର୍ ଲିଆ ପାକ୍ସୁନ୍, ଲିଆ ପଗା ବତର୍ କହେସୁଁ, ସେଇ ଟାଇପ୍ର ହେଇଗଲେ ଜାନବେ କି ବୁନ୍ଦିଟା ଆମେ ସେଥିରେ ଦେମା କହିକିରି। ତ ଏବେ ଆମେ ତାହାକେ କାଁ କର୍ମା କି ଗୁଟେ ଗିନାରେ ଟେଷ୍ଟ କରିନେମା ଗୁଡ଼ ଦେଇକିରି। ଦେଖୁନ୍, ମା ଇନ ପାଖେ ଦୁଇଟା ଗିନାରେ ରଖିଛନ୍, ମୋର୍ ଦୁହି ଛୁଆର୍ ଲାଗି ସେ ଚକୋଲେଟ୍ ଟିକେ ବି ବନେଇ ଦଉଛନ୍। ଆଉ ଇଟା ହେଇଗଲାନ, ଏବେ ପ୍ରିୟାଂଶୀ ହେଲ୍ପ କରୁଛେ, ସେଥିରେ ବୁନ୍ଦିଟାକେ ଢାଲୁଛେ। ଆଉ ସୁନ୍ଦର ଭାବରେ ମା ତାହାକେ ପୁରା ଘାଣ୍ଟିକିରି ଗୁଡ଼ ସବୁଆଡ଼େ ଯେନ୍ତା ଲାଗ୍ବା ସେହି ବତରରେ ସେ କରୁଛନ୍। ଆଉ ବହୁତ ସୁନ୍ଦର ହେଇଗଲାନ, ତାହାକେ ପୁରା ଘାଣ୍ଟିକିରି ତାପରେ ତଲକେ ଓହ୍ଲେଇ ଆନିଛନ୍ ମା। ଦେଖୁନ୍, ଏବେ ବହୁତ ସୁନ୍ଦର ପୁରା ଦେଖାଯାଉଛି। ମା ବି ତାହାକେ ବହୁତ ପୁରା ଫେଣ୍ଟା ଫୁଣ୍ଟି ମିଶା ମୁଶି କରିକିରି ବହୁତ ସୁନ୍ଦର କରିଦେଇଛନ୍। ପାଗଟା ପୁରା ବତ୍ରେ ବତ୍ରେ ହେଇଛେ। ଆଉ ପ୍ରିୟାଂଶୀ ଦେଖିକିରି ତାର୍ ଦିଦିର୍ ପାଖରୁ କିଛି ଶିଖ୍ମି କହିକିରି ପାଖେ ବସିକିରି ସିଏ ବି ବନାବାର୍କେ ଚେଷ୍ଟା କରୁଛେ। ମୁଇଁ ବି ମା'ନୁ ଶିଖିକିରି କେତେ ଥର ବନେଇଛେଁ, କିନ୍ତୁ ଏବେ ଭିଡ଼ିଓ ଉଠଉଛେଁ, ସେଥିର୍ଲାଗି ପ୍ରିୟାଂଶୀ ଆଉ ମା ଦୁହେଁ ମିଶିକିରି ବନଉଛନ୍। ଆଉ ପହେଲା ପ୍ରିୟାଂଶୀ ଥାଲିରେ ଟିକେ ଚୁନା ଗୁଣ୍ଡ ଦେଇ ଦେଇଛେ, ଚାଉଲ୍ ଗୁଣ୍ଡ କହୁନ୍ କି ଚୁନା କହୁନ୍, କେଁଥିର୍ ଲାଗି କି ସେଟା ଆମେ ଯେତେବେଲେ ଢାଲମା କିମ୍ବା ସେଥିରେ ରଖମା, ସେଟା ନାଇଁ ଲଟକେ। ଆଉ ସେଟା ଦେଇକିରି ତାର୍ ଉପରେ ଖଜା କରିକିରି ତାର୍ ଉପରେ ରଖୁଛନ୍ ଦୁହି ଜଣ। କେତେ ସୁନ୍ଦର ପୁରା ବନଉଛନ୍, ଦେଖିକିରି ପୁରା ଲାଳଟା ବି ବାହାରି ଆସୁଛେ, ଖାଇବାର୍ ଲାଗି ଇଚ୍ଛା ବି ହେଇଯାଉଛେ। ଆଉ ଏବେ କେତେ ସୁନ୍ଦର କରି ବନାଲେନ ଦେଖୁନ୍। ଆଉ ହେଇ ସାରିଲା ପରେ ତ ଟିକେ ନିହାତି ଭାବରେ ଟେଷ୍ଟ କର୍ମା, ଜାନି ପାର୍ମା କେନ୍ତା ଲାଗଲା। ତାହେଲେ ଦେଖୁନ୍, ହେଇଗଲାନ, ପୁରାପୁରି ବନାଟା ସରି ବି ଗଲାନ। ଆଉ ବହୁତ ସୁନ୍ଦର ଦେଖାଯାଉଛେ। ଆପଣମାନେ ବହୁତ ଇଜି ତାର୍ ପ୍ରୋସେସଟା ବନାବା। ଆପଣମାନେ ବି ବନଉନ୍, ଖାଉନ୍ ଆଉ ଘରର ସମସ୍ତଙ୍କୁ ବି ଖୁଅଉନ୍। ଆଉ ଏଇଟା ପୁରା ଷ୍ଟୋର୍ କରିକିରି ଡବା ଭିତରେ ରଖି ବି ପାରବେ। କେହି ଯଦି ଗେଷ୍ଟ କେତେବେଲେ ଆଉସଛନ୍, ୟୁନିକ୍ ଟାଇପ୍ର, ଏବେ ତ କେହି ନି ବନାବାର୍, ଏଇଟା ବନେଇକି ରଖିଥିବେ, ଦେବେ ବେଲେ ବହୁତ ଖୁସି ହେଇଯିବେ ବି। ଆଉ ମୋର୍ ଛୁଆଟା, ମୋର୍ ପୁଅ ଆଉ ମୋର୍ ହଜବେଣ୍ଡ ଦୁହେଁ ଯାକ ପୁରା ତାଙ୍କର ଫେଭରାଇଟ୍ ଏ। ଏଇଟା ବନେଇଦେଲେ ପୁରା 2 ଦିନରେ ସାରିଦେବେ ସେମାନେ। ତ ବହୁତ ସୁନ୍ଦର ବନେଇ ବି ସରିଲାନ। ଆଉ ଆପଣମାନେ ବି ଦେଖୁଥିବେ, ତାହେଲେ ନିଶ୍ଚିତ ଭାବରେ ବନେଇକିରି ଖାଇବେ ଆଉ ମତାମତଟା ନିଶ୍ଚିତ ଭାବରେ। ମା ଯେତେବେଲେ ବି ଆଏସନ୍, କିଛି ୟୁନିକ୍ ହିଁ ବନସି ଆମର୍ ଘରେ। ଆଉ ଖାଇକେ ପହେଲା ତ ଖଜା ବନଉନ୍, ଖାଉନ୍, ଆଉ ତାପରେ ଫିର୍ ମୁଇଁ କିଛି ନୂଆ ତାମାନେ ତାଙ୍କନୁ ଶିଖିକିରି ବନାମି। ଆଉ ନିଶ୍ଚିତ ଭାବରେ ପୁରା ଭିଡ଼ିଓ ବନେଇକି ସେୟାର କରମି। ତାହେଲେ ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ, ମା'ଙ୍କୁ ତ ସ୍ପେସିଆଲି ବହୁତ ଧନ୍ୟବାଦ। ଆଉ ମୋର୍ ପ୍ରିୟାଂଶୀ ବେଟିକେ ବି।